ଆଜି ସମ୍ବଲପୁରୀ ମ୍ୟୁଜିକ୍ ଇଣ୍ଡଷ୍ଟ୍ରିରେ ଗୁଟେ ନୂଆ ଇତିହାସ ରଚିଛେ। ଆର୍କେ ଆରୁ ୟୁକେକେ ଗୁଟେ ଫ୍ରେମ୍ନେ ଆଜି ସଭେ ଦେଖିଛନ୍। ହଁ ଆଜ୍ଞା, ଆର୍କେ ରକଷ୍ଟାର ରୁକୁ ସୁନା ଦାଦା ଆରୁ ୟୁକେ ଉମାକାନ୍ତ ବାରିକ ଦାଦା ଯେନ୍ ବାଦା 2019ରେ କରିଥିଲେ, ସେଟା 2021ରେ ପୂରା କରିଛନ୍। ଆସୁନ୍ ଦେଖମା ସେ ଗୀତ୍ର ଗୁଟେ ଝଲକ୍। ଇ ଭିଡିଓଟାକେ ଲାଷ୍ଟ ତକର୍ ଦେଖୁନ୍, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି କରି ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦଉନ୍। ଜୁହାର, ମୁଇଁ ଡଲି, ଆପଣମାନକେ ସ୍ୱାଗତ କରୁଛେଁ ସମ୍ବଲପୁରୀ ରିଭ୍ୟୁନେ। ଆର୍ ଷ୍ଟୁଡିଓ ବରଗଡ଼ରେ ଇ ଗୀତଟା ରେକର୍ଡିଂ ହେଇଛେ। କିଏ ଲେଖିଛେ, କେନ୍ ଚ୍ୟାନେଲ୍ରେ ରିଲିଜ୍ ହେବା, ଆର୍ କେଭେ ରିଲିଜ୍ ହେବା, ଇହାଦେ ତକ୍ ସେଟା କ୍ୱେଶ୍ଚିନ୍ ମାର୍କରେ ଅଛେ। ଆପଣମାନେ ଆମର୍ ଚ୍ୟାନେଲ୍ ସାଙ୍ଗେ ଯୁଡ଼ି ହେଇକରି ଥାଉନ୍, ଯେଭେ ଗୀତ୍ ଆସ୍ବା ଆପଣମାନକେ ଆମେ ନିଶ୍ଚୟ ଜଣାମୁ। ଆଜିର୍ ଲାଗି ଏତ୍କି, ଫେର୍ ଭେଟ୍ ହେମା ନୂଆ ଭିଡିଓନେ। ଜୁହାର, ଜୟ ମା ସମଲେଇ।